ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ଇନ ଦେଖୁଛନ୍ ତ ପୁରା ବାଇଗନ୍ କେତେ ଚିକନ୍ ଚିକନ୍ ମସ୍ତ ହେଇଛେ, ଛାନି କରି ଖାଇଲେ କିନି ମସ୍ତ ଲାଗତା। ଲେକିନ୍ କାଁ କରବ, ମୋର୍ କିସ୍ମତରେ ବାଇଗନ୍‌ର ଆର୍ କିଛି ବି ସବଜି ଖାଇବାର୍ ଆର୍ ନାଇଁ ଲେଖା ହେବାର୍। କାରଣ ମୁଇଁ ଯେବେ ବି ବାଇଗନ୍ ଖାଏସି କିନି 50-100 ଟଙ୍କାର ଆଣ୍ଟିବାୟୋଟିକ୍ ସାଙ୍ଗେ ମେଡିସିନ୍ ବି ଖାଇବାକେ ପଡ଼୍ସି। ତେନେ ଯାଇକରି ସେ ଦାନ୍ତର ଦରଦ୍ କମ୍ସି। ହେତେ ଟଙ୍କା ସାରି କରି ବି ମୁଇଁ ଯଦି ମୋର୍ ଫେଭରେଟ୍ ଜିନିଷ୍ ଖାଇ ନାଇଁ ପାରମି ବେଲେ କାଁ କରମି? ତ ହେଇ 50-100 ଟଙ୍କାର ଯେନ୍ ମେଡିସିନ୍ ଖାଇମି, ହେଇଟାକେ ମାଂସ କି ଅଣ୍ଡା ଆନିକରି ପଛେ ଖାଇଦେମା, ଲେକିନ୍ ବାଇଗନ୍ ଖାଇବାର୍ କ୍ୟାନସେଲ୍ କରିଦେଇଛେଁ ଆର୍ ମୁଇଁ କିଛି ବି ନାଇଁ ଖାଇବାର୍ ନା। ତ ଆମେ କିନି ଖରା ଦିନେ ଏନ୍ତା କରସୁଁ, ବାହାରେ ରଖିଦେସୁଁ ସବୁ ଶାଗ୍ ତୁନ୍‌କେ, ଯେନୁ କି ଭଲ୍ ଫ୍ରେଶ୍ ହେଇକରି ରହେବା। ଆରୁ ଚୁଆଁ ସାଲେ ରଖିଦେଲେ କାଣା ହେସି, ସେ ପୁରା ପାଏନ୍ ବି ଦେଇଦେସୁଁ, ତ ପାଖେ ଆଖେ ଯେନ୍ ପାଏନ୍ ଲାଗେ କିନି, ବାତାବରଣଟା ଟିକେ ଥଣ୍ଡା ଥଣ୍ଡା କୁଲ୍ କୁଲ୍ ଥିସି, ତ ଖରା ଦିନେ ବେଶୀ କରି ଶାଗ୍ ତୁନ୍ ଖରାପ୍ ନାଇଁ ହୁଏ। ଫ୍ରିଜ୍‌ରେ ହେତ୍କି ଜାଗା ତ ହେ ନାଇଁ ଯେ ବସ୍ତା ବସ୍ତା ନେଇକରି ସେ ଫ୍ରିଜ୍‌ରେ ଭରିଦେମା ନି କେଁ। ତ ଆମେ ହେନ୍ତା ବାହାରେ ରଖିଦେସୁଁ, ସବୁ ମାସେ ବାହାରେ ରଖସୁଁ, ଲେକିନ୍ ଚୁଆଁ ସାଲେ କିନି ଖରା ମାସେ ରଖସୁଁ। ତାପରେ କିନି ଇନ ମୁଇଁ ଅନସିକାକେ ଲଗେଇ ଦଉଥିନି ତେଲ୍, ଆରୁ ଇଟା କେନ୍ ଦିନର୍ ଭିଡିଓ ଯେ ମୁଇଁ ବି ନାଇଁ ଜାନେ, ଭିଡିଓ ଏଡିଟ୍ କରିକିନା ପୋଷ୍ଟ କରି ଦଉଛେଁ। ଇଥର କହିଦେଇଥିମି କେନ୍ ଦିନର୍ ଭିଡିଓ କେନ୍ଟା ଏ ବୋଲିକରି। ତ ଇଟା ହେଇଥିଲା ନା 3 ବଜିଆ ଟାଇମ୍, ସକାଲେ ମୁଇଁ କିଛି ଭିଡିଓ ନାଇଁ ବନାଲି, ତ ଅନସିକାକେ ଲଗେଇ ଦଉଥିନି ଖୁସବୁ ତେଲ୍ ନା। ତ ଖୁସବୁ ଲେକିନ୍ କାମ୍ କରସି ବିଷାକ୍ତ ବାଗି, ଜାନିଛ, ଉଖେନ୍ ଚିଧାର୍ ଲିକ୍ ସବୁ ଭାଗି ଯାଏସି। ତାପରେ ଅନସିକାକେ ଲଗେଇଦେନି, ଆୟୁକେ ବି ଲଗେଇଦେନି, ସେ ଲେକିନ୍ ଡ୍ରେସ୍ ନାଇଁ ପିନ୍ଧିଲା, ତ ଭିଡିଓ ସାମ୍ନାକେ ନାଇଁ ଆସ୍ଲା। ତାପରେ ମୁଇଁ ବି ମୋର୍ ତେଲ୍ ଲଗେଇଥିନି, ମାନେ ମୁଇଁ ଯେନ୍ ତେଲ୍ ଲଗାସି ନାଇଁ କେଁ ସେ ତେଲ୍, ଆରୁ ଉଖେନ୍ ମରା ନାଇଁ ଲଗେଇ। ପଢ଼ି ଦେଖ, ପଢ଼ି ଦେଖ, ମୁଇଁ ପଢ଼ିଦେମି। ମୁଇଁ କେନ୍ତା କରିବି ଜାନେ। ତୋର ବାପା ପଣ୍ଡିତ ଏ, ତୋର ବାପା ନି ଜାନନ୍ କେ? ତୋର ବାପା ତ ଦୁନିଆର ସବୁ ଜିନିଷ୍ ଜାନସନ୍। ଯାଦୁ ବି କରି ଜାନତି କେ? ତାହେଲେ ଏଲେ ଯାଦୁଟେ ପଇସା ଟିକେ, ଇଟା ଯାଦୁ କରିଦେ, ଇଟା ତୋର ହେତେ ନା ଯାଦୁ କରିଦେ ଗଲି। ପଚରାବୁ। ମାଲି ମାଲ ଛାଡ଼ି ଛାଡ଼ି। ପଢ଼ି ଦେଖ, ତେନେ ତ ମୁଇଁ ପଢ଼ାମି, ତୁଇ କେନ୍ତା ଜାନିଛୁ ଯେ? ମୁଇଁ କେନ୍ତା ନି ଜାନବା? ପହଲାରୁ ପଢ଼, ଅରୁ ପଢ଼, ଅରୁ। ମୁଇଁ ଏତ୍କି ଦୂର ଜାନଛି। ହଁ, ଅନୁ, ଅନୁ, ଅନୁ କହ। ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ, ହ୍ରସ୍ୱ ଉ, ଦୀର୍ଘ ଊ, ଲୁ, ଲୁ, ଏ, ଏ, ଐ, ଓ, ଔ, କ, ଖ, ଗ। ତାପରେ? ଘ, ଘ, ଙ୍ୱ, ଙ୍ୱ, ଚ, ଚ, ଛ, ଛ, ଜ, ଜ। କେନ୍ଟା ଜ? ଜ। କେଲେ ବୋଲୁଛୁ ଇଟା? ଝ, ଝ, ନ୍ୟ, ନ୍ୟ, ଟ, ଟ, ଠ, ଠ। ଉଲ୍ଟା। ଡ, ଡ, ଢ, ଢ, ଣ, ଣ, ତ, ତ, ଥ, ଥ, ଦ, ଦ, ଧ, ଧ, ନ, ନ, ପ, ପ, ଫ, ଫ, ବ, ବ, ଭ, ଭ, ଅ ବର୍ଗୀୟ ଜ, ଅ ବର୍ଗୀୟ ଜ, ର, ଲ, ଇଟା ର, ଲ। ତାପରେ ଲ। ସେ ଲ। ଇଟା ତାଲବେ ଶ। ଇଟା ତାଲବେ ଶ। ମୂର୍ଦ୍ଧନ୍ୟ ଷ। ମୂର୍ଦ୍ଧନ୍ୟ ଷ। ଦନ୍ତ୍ୟ ସ। ଦନ୍ତ୍ୟ ସ। ତଲେ ହ। ତଲେ ହ। ତଲେ ହ ଯେ, ତଲର୍ ହ, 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 ଏଟା ହ। ହ। ହଁ, ତାପରେ କ୍ଷ। କ୍ଷ। ୟ। ୟ। ଲ ନି ଲେଖିଦେବାରେ। ଆର୍ ପହିଲାରୁ ପଢ଼। ଆମର ଅଂଶିକାର ପାଠ ଦେଖୁଛ? ଅଂଶିକା, ଆନୁ, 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 ଆନୁ। ଅଂଶିକା କାର ଏନ୍ତା ଦିସି ତାର ବାପା। ବାଇ ମିଷ୍ଟେକ୍ ତୁମର ହାତ। ଦେଖ, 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 ଦେଖ। ସିଧା ଦେଖିନୁ। ଅଂଶି, ଏ ଆୟୁ, ଆନୁ ରେ। ଆନୁ ମା। ଆୟୁ। ଦେଖ ରେ, ଏ, ସିଧା ଦେଖ। ଅଂଶିକା ମୋର ଏନ୍ତା ଦିଶଛି କି ଆୟୁ ମୋର ଏନ୍ତା ଦିଶଛି? ହେଁ, କହ। କେନ୍ ମୋର ଏନ୍ତା ଦିଶଛି? ଇଟା ତ ମୁଡ଼ି ଗାଜି ଦିଛେ ରେ। ଆନୁ ରେ, ଏ ଆୟୁ। ଆନୁ ଦେଖିଆ। ଦେଖି ଯା ରେ, ଆୟୁ। ତମେ କେତେବେଲକେ ଯିବ ଗୋ ବଡ଼ମା? ହେଁ? ତେଲ୍ ଟିକେ ଲଗେଇଦେଲେ ମୁହୁଁ ଯେନ୍ କେଚକେଚା ଦିଶସି, ମତେ ବିଲକୁଲ ଭଲ୍ ନାଇଁ ଲାଗେ। ହେଥିର୍ ଲାଗି ମୁଇଁ ସାବୁନରେ ମୁହୁଁ ଧୁଇ ପକାଲି। ଆମର୍ ସାନ୍‌ଲି ମା କିନି କାଁ ବଲବା, ତେଲ୍ ଲଗାମି ବେଲେ ଦେଖ ରେ, ଆଜ୍ ତେଲ୍ ଟିକେ ଲଗେଇଛେ, କେନ୍ତା ଦିଶି ଯାଉଛେ ବଲବା। ଆରୁ ଏକ୍ଚୁଆଲି କିନି ମତେ ଜର୍ ଆନଲା ବାଗି ଦିଶସି, ମତେ ତେଲ୍ ଲଗାଲେ ଭଲ୍ ବିଲକୁଲ ନାଇଁ ଲାଗେ। ହେଥିର୍ ଲାଗି ମୁହୁଁ ଟିକେ ଧୁଇ ପକାଲି। ତାପରେ ଆସଲି, ପୁଛି ହେଲି, କପଡ଼ା ଲତାକେ ଘିଚି ଦେଲି ଆର୍ ଘିଚି କରି ରଖିଦେଇଥିମି, ଆଜ୍ ନାଇଁ ଚହତେ। ଆରୁ ରନ୍ଧା ବଢ଼ା ନାଇଁ କରେଁ ତାଲି, ରନ୍ଧା ବଢ଼ା କରମି, ଟିକେ ଟାଇମ୍ ଅଛେ ସେଥିର୍ ଲାଗି। ତ ଇନ କିନି ଇଟା ମୁଇଁ ବଣ୍ଢେଇ ଦଉଛେଁ। ଦେଖ, ଘର୍ ଦୁଆର୍ ପୁରା ଅବସ୍ଥା ହେଇକରି ପଡ଼ିଥିସି, ଜାନିଛ। ଯେବେ ବି କିନି ଶାଗ୍ ତୁନ୍ ମାନେ ଆନସନ୍, ବାଟ୍ ଦୁଆରେ ଗଦେଇ ଦେସନ୍। ତ ଇଟା କିନି କନ୍ଦା ଆନିକରି ଆସିଥିଲେ ବଲ, ତ କନ୍ଦା ଆନିଥିଲେ ଯେ କିନି ହେଟା ମୁଇଁ ସବୁକେ ବେଟିନି, ବସ୍ତାରେ ଭରନି। ତାର୍ ପରେ ସେମାନେ କେନ୍ କାଁଟା ମାନେ ବୁଲେଇ ନେଲେ, ବୁଲେଇ ନେଇ ସାରଲା ପରେ କିନି ମୁଇଁ ତେଲ୍ ଲଗାନି, ତେଲ୍ ଲଗେଇ କରି ଇନ ଇଟା ମାନକେ ବଣ୍ଢା ବଣ୍ଢି କରିଦେମି, ତାପରେ ମୁଇଁ ରନ୍ଧା ବଢ଼ା କରମି ବଲ ତ। ତ ଗୁଟେ ମେହେଜି କିନି ଯେନ୍ତା ଘରେ ବି ରହିଯିବା, ସେ ଯଦି ଯେନ୍ ଜିନିଷଟା ଚାହୁଁଛେ, ସେ ଜିନିଷଟା ଯଦି ତାହାକେ ସେ ଜାଗାରେ ମିଲୁଛେ ବେଲେ ସେ କିନି ଗରିବ୍ ହେଇଥିଲେ ବି ଚଲିଯିବା। ଆର୍ ବେଶୀ କରି କିନି ମେହେଜି ମନକେ କାଣା ଦରକାର୍ ଥିସି? ସେମନକେ କିନି ଭଲ୍ କରି ଟିକେ ବୁଝୁଥିବା ଯେନ୍ ମଣିଷଟା ସେ ସେନ୍ତା, ଆରୁ ଗୁଟେ ଏନ୍ତା ବାତାବରଣ ଯେନ କି ସେମାନେ ଖୁସ୍ ରହିପାରୁଥିବେ, ହେନ୍ତା। ଆରୁ ସେମାନକେ ଆର୍ କାଣା ଦରକାର୍ ଥିସି? କିଛି ଦରକାର୍ ନାଇଁ ଥାଏ। ସେ ପିଲା କିନି ଗରିବ୍ ହେଇଥାଉ, ତାର୍ ପାଖେ ଖାଇବାର୍ ଲାଗି ନାଇଁ ଥାଉ, ଲେକିନ୍ ଟିକେ ସମ୍ମାନ ଦଉଥିବା, ଟିକେ ଭଲସେ କଥା ପଦେ କହୁଥିବା, ଯେତେ ବି ବ୍ୟସ୍ତ ଥିବା, ଲେକିନ୍ ଟାଇମ୍ ଟିକେ ବାହାର୍ କରୁଥିବା, ହେନ୍ତା ତ ମେହେଜି ମନକେ ଦରକାର୍ ଥିସି ନି କେଁ? ଆରୁ ଯଦି ପିଲା ଭଲ୍ ଅଛେ ବେଲେ କିନି, ସେ ଘର୍ ଜିନିଷ୍ ପତର୍ କିନି ସବୁ ମାନେ ବନାଲା ଜିନିଷ୍ ଏ, ଆରୁ ମାନେ ଘିନଲା ଜିନିଷ୍ ଏ। ଯଦି ପିଲା ଭଲ୍ ଅଛେ, ଦୁଇ ଲୋକର୍ ଭିତରେ ଅଣ୍ଡରଷ୍ଟାଣ୍ଡିଂ ଠିକ୍ ଅଛେ, ତ ସେ ଘର୍ କିନି ଆଏଜ୍ ନାଇଁ ହେଲେ କାଏଲ୍ ବନିଯିବା, ଆର୍ ଜିନିଷ୍ ପତର୍ ନାଇକେ ଆଏଜ୍ ନାଇଁ ହେଲେ କାଏଲ୍ ମିଲିଯିବା। ଘିନି ପକାଲେ ସବୁ ଜିନିଷ୍ ଆଏଜ୍ କାଏଲ୍ ମିଲୁଛେ। ତ ଯଦି ପିଲା ଭଲ୍ ନାଇଁ ଥିବା ବେଲେ ତମର୍ ପାଖେ ଏଶୋ ଆରାମର ଲାଇଫ୍ ଯେତେ ବି ଥାଉ, ଲେକିନ୍ ସେ ଜିନିଷଟା ତମକେ କିଛି ଥି ଲାଭ ନାଇଁ ଦିଏ ନି କେଁ? ତାପରେ ଆସ୍ନି ମୁଇଁ ଖୁରି ଗିନାକେ ଧୁଇବାର୍ ଲାଗି, ଆରୁ ଦେଖୁଛ ତ ଡଲା ବାଟେ ଖୁରି ଗିନା ବାହାରିସି। ମୁଇଁ ଆଗେ କିନି ଟିକା ପାଉଡର୍ ଟିକେ ଲଗେଇ ପକାସି, ତାର୍ ପରେ ଯାଇକରି ଖୁରି ଗିନା ଧୁଇମି ବେନି। ଆଘେ ଆମର୍ ପାଖେ କିଛି ଜିନିଷ୍ ନାଇଁ ଥିଲା ବଲ ତ, ଲେକିନ୍ ମୁଇଁ ଗୁଟେ ସେ ମଣିଷ୍ ଯେ କିନି କେନ୍ ମତେ ଇଜ୍ଜତ୍ ଦଉ ନାଇଁ ଦଉ, ମୁଇଁ ଜବରଦସ୍ତି ଇଜ୍ଜତ୍ ନେଇଯିମି, ଜବରଦସ୍ତି ନେଇଯିମି। ନିଜର୍ ଅଧିକାର୍ ଅଛେ ବେଲେ କାଏଁ ଯେ ନାଇଁ ନେଇଯିମି ବାଗି, ହେନ୍ତା ବାଗି ଲୋକ୍ କିନି ମୁଇଁ। ତ ମୁଇଁ ହେଥିର୍ ଲାଗି ଖୁସ୍ ରହେସି, ଆର୍ ବେଶୀ କିଛି ଆଶା ବି ନାଇଁ କରେ କାହାର୍ ନୁ, ତ ହେଥିର୍ ଲାଗି ମୁଇଁ ଖୁସ୍ ରହେସି। ଯେନ୍ ଜିନିଷଟା ମୋର୍ ପାଖେ ଅଛେ, ମୁଇଁ ସେ ଜିନିଷ୍ରେ ଖୁସ୍ ରହେମି। ଆଏଜ୍ ନାଇଁ ହେଲେ କାଲ୍କେ ଯଦି ପଏସା ହେବା ତ ମୁଇଁ ଘର୍ ବି ବନେଇ ପକାମି, ଆଏଜ୍ ନାଇଁ ହେଲେ କାଲ୍କେ ପଏସା ହେବା ତ ମୁଇଁ ସବୁ ଜିନିଷ୍ ବି ଘିନି ପକାମି। ମୁଇଁ ଇଥିର୍ ଲାଗି ସବୁ ଜିନିଷ୍ ଘିନ୍ସି କିନି ଯେ ମୋର୍ ବାପା ଘର୍ ଥି ଆମେ ସେ ସବୁ ଜିନିଷ୍ ୟୁଜ୍ କରୁଥିନୁ। ତ ଯେତେବେଲେ ପଏସା ଟିକେ ଟିକେ ହେଇ ବସ୍ସି କିନି, ସେତେବେଲକେ ମୁଇଁ ସବୁ ଜିନିଷ୍ ଟିକେ ଟିକେ, ମାନେ ମତେ ଫିଲ୍ ଯେତେବେଲେ ନାଇଁ ହେବା ବଲସି ବଲ ତ, ଆମର୍ ଘରେ କାଣା ଦେଇଥିତେ, କାଣା ନାଇଁ ଦେଇଥିତେ, ସେ ସବୁ ଜିନିଷ୍ ଗୁଟେ ଗୁଟେ କରିକିନି ମୁଇଁ ସବୁ ଘିନି ପକଉଛେଁ, ଜାନିଛ କିନି? ଆର୍ ମତେ କେନ୍ତା କେନ୍ତା ସାମାନ୍ ଦେଇଥିତେ, କାଣା କାଣା କରିଦେଇଥିତେ, ମୁଇଁ ସବୁ ଜିନିଷ୍ କିନି ମୁଇଁ ନିଜେ କରି ପକଉଛେଁ। କାହାର ଆରୁ ଆବଶ୍ୟକ ନାଇଁ ପଡ଼େ। ସେ ବାପା ଘରେ ଦଉ ତ ନାଇଁ ଦଉ, ଆମେ ଘିନି ତ ପାର୍ମା ନା, ନି କେଁ? ତାପରେ ଖୁରିନା ଧୁଇଦେଲି, ଖୁରିନା ଧୁଇକରି ଆସ୍ଲି ଆରୁ ପାଏନ୍ ଆନ୍ଲି। ତାପରେ ତ ରନ୍ଧାବଢ଼ା ହେବା, ପାଏନ୍ ଟିକେ ନାଇଁ ନେଲେ ରନ୍ଧାବଢ଼ା ହେବା କେନ୍ ଆଡ଼ୁ କହ? ମତେ କିନି କମେଣ୍ଟ କରନ୍, ଯେତେବେଲେ ମୁଇଁ ଘର୍କେ ଲିପା ପୋଛା ନାଇଁ କରୁଥିନି, କାଥି ମନକେ ରଙ୍ଗ ଘସୁଥିନି, ଗୁଟେ ଲେଡ଼ିଜ୍ଟେ ଚାହିଁଲେ କାଣା ନାଇଁ କରିପାରେ, ଘର୍ ବି ଚେଞ୍ଜ କରିଦେଇ ପାର୍ବା ବୋଲିକରି। ତ ଟୁକି ଲୋକର୍ ହାତେ ଏଖା ଥିସି ସେ ଘର୍କେ ବନାବା କି ଭାଙ୍ଗବା ବୋଲିକରି। ତ ଦେଖ, କିଛି ଲୋକ୍ ଥିସନ୍ ଯେ କିନି ଆମର୍ ମେହେଜି ଟିକେ ଷ୍ଟାଣ୍ଡାର୍ଡ ନାଇଁ ନା, ସେ ଘର୍ ଦୁଆର୍ ସକଲି ନି ଜାନେ, ସେ କେନ୍ତା କରି କେନ୍ ଜିନିଷ୍ଟାକେ ରଖ୍ଲେ ଭଲ୍ ଦିସ୍ବା, ସେ ଜିନିଷ୍ଟା ନାଇଁ ଜାନେ ବୋଲିକରି ବହୁତ୍ଟେ ହେନ୍ତା ଲୋକମାନେ କହେସନ୍ ବଲ ତ। ତ ଟିକେ ମାନେ ଲୋକର୍ ସାଙ୍ଗେ ମିଲାମିଶା ନାଇଁ କରେ, ଟିକେ ମାନେ ଏବର୍ ଟୁକିଲ୍ ମାନକର୍ ବାଗି ନାଇଁ ବାହାରେ। ଆରେ ସେ ତ ତାର୍ ମା ଘର୍ ଥି ସେ ସବୁ ଜିନିଷ୍ ଶିଖି ନାଇଁ ଥିବା, ବେଲେ ତାର୍ ମା ଘରେ ନର୍ମାଲି ରହୁଥିବେ, ସେ ନର୍ମାଲି ରହୁଥିବା, ତ ସେ ଜିନିଷ୍ଟା ସେ ଜାନ୍ବା କେନ୍ ଆଡ଼ୁ କହ, ହେଁ କି ନି? ସକାଲେ କାନ୍ଦି କାନ୍ଦି ରାନ୍ଧ୍ନି, କଲିର୍ କାନ୍ଦି କାନ୍ଦି ରାନ୍ଧ୍ନି। ଇଛନ୍ କାଟି ଚିରି ଦଉଛନ୍ ରେ ବା। ତମେ ଆଜ୍ ଗ୍ୟାସ୍ ଭରି ଯିମି ବୋଲିଥିଲ କେଜି, ଗ୍ୟାସ୍ ଗାଡ଼ି ନି ଆସ୍ଲେ। ହେଁ? କହୁଥିଲି। ଯେ? ମେହେଜି ମାନକେ ଜାଦା ସୁଖ ବି କରିଦେବାର ଭଲ୍ ନାଇଁ ହେଲା। ମୁଇଁ ଯଦି କଥା ପଦେ କହେମି, ହାଡ଼େ ବାଜବା। ହେବା ନା। କାଟ ସରି ସେଟା ଦିଅ। ମେହେଜି ମନକେ ଯଦି ସୁଖ କରିଦେବାଟା ଯଦି ଭଲ୍ ନାଇସେ, ପିଲା ମନକେ ବି କିନି ବୁଆ ବନାବାଟା ଭଲ୍ ନାଇସେ। ଲୋକ୍ କିନି ବଞ୍ଝା ବଞ୍ଝା ବୋଲିକରି କହେଲେ ଭଲ୍ ଲାଗତା। ଏ ବାବା। କେଁ କାଜେ ନିଜର ଜୀବନ ଦି କରି, କେଁ କାଜେ ରୁଧିର ଅଁଟେଇ କରି କେଁ କାଜେ ଛୁଆ ପେଇଦେବ? ତୋର ଦିଦି ଖଟ। ତ କାଠ ଟିକେ ଚିରିଦେଲେ ବୋଲିକରି ଜୁଏ ଧରୁଛେ। ଧୁକା ଟିକେ ଟିକେ ଆସୁଥିଲା ନା କୁହୁଲାରୁ, ତ ଜାନି ପାରୁଥିବ। ସେ ଆଡ଼କେ କିନି ଲେସୁନ୍ ବେଟୁଥିଲେ ଆର୍ କନ୍ଦା ଆନିକରି ଆସିଥିଲେ ବେଲକେ ମୁଇଁ କାଣା କନ୍ଦା ନାଇଁ ପୁଡ଼ାମି ବୋଲଛ। ତ ଇନ କିନି ହାଣି ଗୁଟେ ଆନଲି, ତାପରେ ସେଟାକେ ଧୁଇଦେଲି। ଆର୍ କନ୍ଦା ଏତେ ସାରା ହେ ହାଣିରେ ଥୋଡ଼ି ହେବା କେଁ? ତ ହେନ କିନି ମୁଇଁ ଦୁଇ ଚାରିଟା ଏନ୍ତା ଧୁଇମି ଆର୍ ଆଁଖମି, ଆଁଖଲାଟା କିନି ଭଲ୍ ଲାଗ୍ସି ବୋଲ। ତ ଆମେ ତ ଆଗେ ସିଝଉଥିଲୁ, ତ ଆମର୍ ନନୀ ଯେନ୍ ନାଇଁ କେଁ, ତ ସେମାନେ ତାକର୍ ହେନ ଶିଖିକରି ଆସ୍ଲେ। ତାପରେ ଏନ୍ତା ଆଁଖଲେ ଭଲ୍ ଲାଗ୍ସି, ସିଝାଲାଟା ହେତ୍କି ଭଲ୍ ନାଇଁ ଲାଗେ, ପେଚ୍ କରସି ବେଲାକେ ଭଲ୍ ଲାଗ୍ସି ଏକ୍ଚୁଆଲି। ତ ମୁଇଁ ବି ହେନ୍ତା କିନି ତାପରେ ହଁ ହେନ୍ତା ହେଲେ ଆଁଖମା ବେନି। ତ ଟିକେ ଟିକେ ଧୁକା ଆସୁଥିଲା, ତ ଠିକ୍ ଅଛି, ଏତ୍କି ଟି ହେଇଯିବା ବେନି। ଆଉ ଇନ ତ ପହେଲା କନ୍ଦାକେ ଧୁଇଦେଲି। ଆରୁ ଯେନ୍ କଥାଟା ମୁଇଁ କହୁଥିଲି, ତ ସବୁ ହଜବେଣ୍ଡ ମାନକେ କି ଶାଶ୍ ଶଶୁର୍ ମାନକେ ମୁଇଁ ଏତ୍କି କହେବାର୍ ଲାଗି ଚାହେମି ଯେ ନିଜର୍ ବହ ଯଦି ଦୁନିଆ ହିସାବରେ ନାଇଁ ଢଲୁଛେ, ଦୁନିଆ ବାଗି ମାନେ ସେ ଲୋକର୍ ସଙ୍ଗେ ନାଇଁ ମିଶୁଛେ କି ତମର୍ ଘରକେ ନାଇଁ ସକଲୁଛେ, ତ ତମେ କିନି ତାହାକେ ଫ୍ରିଡମ୍ ଦିଅ। ସେ ଲୋକର୍ ସଙ୍ଗେ ମିଶବା, ଲୋକର୍ ସଙ୍ଗେ ଚିନାର୍ ଚନାର୍ ହେବା, କଥାବାର୍ତ୍ତା ହେବା, ତେନେ ଯାଇକରି ସେ ତାର୍ ପେହନାବାତି, ତାର୍ ସାଜସଜ୍ଜାରେ, ତାର୍ ରେହେନ୍ ସେହେନ୍ରେ କିନି ତାର୍ ପରିଣତ ହେବା, ଟିକେ ସେ ବଦଲିବା। ମୁଇଁ ବି କିନି ଏନ୍ତା ନାଇଁ ଥିଲି। ମୋର୍ ଆଗର୍ ଭିଡିଓ ମାନେ ଦେଖବ ଯେ କିନି, ହଁ, ଆମେ ରହୁଛୁଁ ତ ଘରେ ନା ରହୁଛୁଁ, ଉଜା ବନ୍ଧା ଟିକେ କରିଦେଲ, ଘରକେ ଟିକେ ଫାପରି ଦେଲ, କେନ୍ତା କଲେ ଭଲ୍ ଦିସ୍ବା ସେ ଜିନିଷ୍ଟା ମୁଇଁ ନାଇଁ କରୁଥିନି। କାରଣ କିନି ମୁଇଁ ଆମର୍ ଘରେ ସିରମେଟ୍ ଘରେ ରହୁଥିଲି, ତ ଘର୍ ସିରମେଟ୍ ହେଲା ପରେ ହିଁ ସଜେଇ ହେସି ବୋଲଥିନି। ଲେକିନ୍ ଯେତେବେଲେ ମୁଇଁ ୟୁଟ୍ୟୁବ୍କେ ଆସ୍ନି, ମୋର୍ ହେଟର୍ସ ମନକେ ବି thank you କହେମି, ମୋର୍ ଶୁଭଚିନ୍ତକ ମନକେ ବି thank you କହେମି। ଆଜି ଆମର୍ ଘର୍ ଯେନ୍ତା ବି ଦିଶୁଛେ ନାଇଁ କେଁ, ଆଏଜ୍ ସେମାନକର୍ ବଦୌଲତେ। କାରଣ ସେମାନେ ଯଦି ମତେ ନାଇଁ କହିଥିତେ ବେଲେ ଆଏଜ୍ ସବୁ କିଛି ଚେଞ୍ଜ ନାଇଁ ହେଇଥିତା। ତ ମୁଇଁ ଯେତେବେଲେ ୟୁଟ୍ୟୁବ୍କେ ଆସ୍ନି, ସେତେବେଲେ ଯେ ମୋର୍ ପିନ୍ଧବାର୍ ଉଢ଼ବାରେ ତ ସବୁ କିଛି ଠିକ୍ ଅଛି, କାରଣ ମୁଇଁ ସେନ୍ତା ଲାଇଫଷ୍ଟାଇଲ୍ ଆମର୍ ଘରେ ଜିଉଁଥିନି। ଲେକିନ୍ ମାଏଟ୍ ଘରକେ ବି ସୁନ୍ଦର୍ କରି ହେବା ବୋଲିକରି ଇ ଜିନିଷ୍ଟା ମୋର୍ ମାଇଣ୍ଡରେ କେବେ ନାଇଁ ଆସିଥିଲା। ତ ମୁଇଁ ଯେତେବେଲେ ବାହାରକେ ବାହାରିଲି, ତାପରେ ମୋର୍ ଭିଡିଓ ଦେଖିକରି ଲୋକମାନେ କମେଣ୍ଟ କଲେ, ତାପରେ ଯାଇକରି ସିନା ନା ମତେ ଫିଲ୍ ହେଲା ଆର୍ ମୁଇଁ ଜାନ୍ଲି ଯେ ମାଏଟ୍ ଘରକେ ବି ସୁନ୍ଦର୍ ବନେଇ ହେସି ବୋଲିକରି। ତ ଆଏଜକା ଡେଟ୍ରେ କେନ୍ତା ସଭେ ମତେ ନାଇଁ କହେସନ୍ କେଁ? ତ ଇନ ଛୋଟ୍ ଛୋଟ୍ ଲେସୁନ୍ ଥିଲା, ସେଟାକେ ଆୟୁ ବେଟୁଥିଲା। ତାପରେ ମୁଇଁ ମୋର୍ ଭାତ୍ ବି ରାନ୍ଧି ଦେଇଥିଲି ନା, ସବୁ ଜିନିଷ୍ ଆନିକରି ନିକେ ଦେଖୁଛ କିନି ପସରା ବସେଇଛେଁ। ସେ ଆଡ଼କେ ଅଂଶୀକେ କହେଲି ଟିକେ ଉଜେଇ ଦେ ବେଟା ହେଟା ବୋଲିକରି, ତ ସେ ଉଜେଇ ଦେବା ଏଛନ୍ କା ଧୁକା ଆସୁଛେ କିନି, ତ ସବୁ କାର୍ କାର୍ ଘର୍ ବାଟକେ ବି ଉଡ଼େଇ ନେବା, ଆମର୍ ଘର୍ ଭିତରକେ ବି ଉଡ଼େଇ ଦେବା, କେଁ ଜାନ। ତ ତାପରେ ଇନ ଦାଏଲ୍ ଟିକେ ରାନ୍ଧମି, ଆର୍ ଟାଇମ୍ ନାଇଁ ନା, ଭୁରି ଗୁଟେ ଗୁଟେ ଥିପଲା ନା, ଆର୍ ଇଆଡ଼େ ଦାଏଲ୍ ବି ରାନ୍ଧବାର୍ ଅଛି। ତୁନ୍ ତ ରାନ୍ଧି ନାଇଁ ହୁଏ ବୋଲ। ତ ମୁଇଁ କିନି ଇନ କାଣା କରିଛେଁ, ସେ ବରି ଯେନ୍ ନାଇଁ କେଁ, ବରି କାଣା କହେସନ୍, ନଲି ଦୁଇଟା ଭାଜି ଦେମି ବୋଲଛେଁ ବୋଲ। ତ ନୁନ୍ ହଲ୍ଦି ଦେଇଦେନି ହେନ, ଆରୁ ଦାଏଲ୍କେ ଧୁଇ କରି ଇଟା ଦେଇଦେମି, ଆରୁ କଢ଼େଇ ଗରମ୍ ହେବାର୍ ଲାଗି ଛାଡ଼ି ଦେଇଛେଁ, ସେନ ତେଲ୍ ଦେଇକରି ସେଟାକେ ମୁଇଁ ଭାଜ୍ମି। ତ ଆମେ ଯଦି ଲୋକର୍ ସାଙ୍ଗେ ମିଶ୍ମା ବେଲେ ଯାଇକରି କିନି ସବୁ ଜିନିଷ୍ଟା ଶିଖ୍ମା, ଆରୁ ନାଇଁ ମିଶ୍ବାର୍ ତକ୍ ନାଇଁ ଶିଖୁଁ। ଆରୁ ମୁଇଁ କିନି ମତେ କିଏ ଯା ମିଶ୍ବୁ, ଶିଖ୍ବୁ, ଇ ଜିନିଷ୍ଟା ମତେ କିଏ ନାଇଁ କହେ। ମୁଇଁ ମୋର୍ ନିଜର୍ ହିସାବରେ ମତେ ଯେନ୍ କହୁଥାଉ, ଜାଣା କହେବାର୍ ଅଛେ, ମତେ ଦେବ୍ ଯେତେ ମନା କରୁଥାଉ, ଲେକିନ୍ ମୁଇଁ ମୋର୍ ମନ୍କେ ଯେନ୍ଟା ଆସ୍ବା ମୁଇଁ ହେଟା କର୍ମି। ଭଲ୍ ଜିନିଷ୍ ବୋଲ ତ ସେ ଜିନିଷ୍ଟା କର୍ମି ଏଖା କର୍ମି। ମୁଇଁ ସେ ଜିନିଷ୍ରେ ନାଇଁ ମାନେ ତାକର୍ କଥା। ତ ଲାଷ୍ଟକେ ଯାଇକରି ଯେତେବେଲେ ସବୁ ହେସି ନିକେଁ, ତାପରେ ବୋଲସନ୍ ଯେ ହଇ ଭଲ୍ ଦିସ୍ଲା। ତ ହେନ୍ତା ବାଗି କଥା ଏ। ମୁଇଁ କିନି ଆଗେ ଭାବେଁ ଯେ ମୁଇଁ ଆମର୍ ଘରେ ଯେନ୍ ପ୍ରକାର୍ ରହୁଥିଲି, ସେ ପ୍ରକାର୍ ଲାଇଫଷ୍ଟାଇଲ୍ ବନାବାର୍ ଲାଗି ଯଥା ସମ୍ଭବ ମୁଇଁ ଚେଷ୍ଟା କର୍ସିଁ। ହଁ, କହେବେ ଯେ ଫେର୍ ବୁରାଇ କରୁଛୁ ବୋଲିକରି, ତ ହେନ୍ତା ନାଇଁ ସେ। ଯଦି ଆମେ ଭଲ୍ ଲାଇଫଷ୍ଟାଇଲ୍ ବନାମା, ଭଲ୍ ଲାଇଫଷ୍ଟାଇଲ୍ ଜିଇଁବାର୍ ଲାଗି ଚେଷ୍ଟା କର୍ମା, କାଣା ଆମର୍ ଭୁଲ୍ ଏ କାଁ କହ? ଯଦି ଆମର୍ ହାତେ ହେଇପାରୁଛେ, ଆମେ ସେ ଜିନିଷ୍ର ସୁଝ୍ ବୁଝ୍ ସମଝ୍ ରଖିକରି କିନି ଆମେ ସବୁ ଜିନିଷ୍କେ ଠିକ୍ ବି କରିପାର୍ମା ନି କେଁ? ତ ଏଜ୍ ଦେଖ, ଆମର୍ ପାଖେ ଆସ୍ଲା ବେଲ୍କେ କିଛି ବି ନାଇଁ ଥିଲା। ତ ଧୀରେ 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 ଯେତେବେଲେ ଟିକେ ଟିକେ କରି ମୁଇଁ କମେଇ ବସ୍ଲି, ଦେବ୍ର ପଇସା ବି କମାଇ ହଉଥିଲା। ବାକି ସେତେବେଲେ ମୁଇଁ ଭାବେ ଯେ ଖାଲି ସିରମେଟ୍ ଘରକେ ଏଖା ସଜେଇ ହେସି, ଆର୍ ସିରମେଟ୍ ଘରେ ଏଖା ସବୁ ଜିନିଷ୍ ରଖି ହେସି, ଆର୍ ଏନ୍ତା ନର୍ମାଲ୍ ଘରେ ରଖି ନାଇଁ ହୁଏ ବୋଲିକରି। ଲେକିନ୍ ଏନ୍ତା ଘର୍ ତି ବି ରଖି ହେସି, ସବୁ ଜିନିଷ୍ଟା କରି ହେସି। ଇ ଜିନିଷ୍ଟା ମୁଇଁ ଆପଣମାନଙ୍କର୍ନୁ ହିଁ ଶିଖିଛେଁ। ଆରୁ ମୋର୍ ହେଟର୍ସ ମନ୍କେ ବି thank you କହେମି। ଦେଖ, ପହେଲା ପହେଲା ଯେତେବେଲେ ଅଂଶିକା ଛୋଟ୍ ଥିଲା କିନି, ସେତେବେଲକେ ମୁଇଁ କଥଲି କମ୍ବଲ୍ ହେ ସାଙ୍ଗେ ପଡ଼ିଥିବା, ଗୁଛାବାର୍ ବି ନାଇଁ। ଏବେ ତ ଟିକେ ଗଲେ ଛୁଆ ଶୁଇବା ବୋଲିକରି, ତ ଟିକେ ପରେ ଛୁଆ ଶୁଇବା ଠିକ୍ ଅଛେ, ଲେକିନ୍ ପହେଲା ଉଠବାର୍ ସାଙ୍ଗେକେ କଥଲି ପଟାକେ ଗୁଛେ ଗୁଛା କରି ସବୁ ଜିନିଷ୍କେ ଫେର୍ ଥରେ ଅବସ୍ଥା ହେବା ବୋଲି ଜାଇଛୁଁ, ଥାଲିକେ ଫେର୍ ଥରେ ଅବସ୍ଥା ହେବା ବୋଲି ତ ଜାଇଛୁଁ, ଫେର୍ କାଏଁ ଯେ ଧୁଇସୁଁ କହ? କପଡ଼ା ଲତା ତ କାଲ୍‌କେ ଫେର୍ ପିନ୍ଧମୁ ବୋଲିକରି ଜାଇଛୁଁ, ଫେର୍ କାଏଁ ଯେ ଚହତିସୁଁ କହ? ତ ହେନ୍ତା ବାଗି କଥା ଏ। ତ ମୁଇଁ କିନି ସେତେବେଲେ ଟିକେ ମାନେ ଟାଇମ୍ ନାଇଁ ପାଉଥିନି, ଛୁଆ ପିଲା ଥିଲା ଲୋକ୍ ଟାଇମ୍ ପାଏବ କାଁ କହ? ତ ମତେ ଛି ରେ, ଘର୍ ଦୁଆର୍‌କେ କେନ୍ତା କରି ପକେଇଛେ, ଖାଲି ନିଜେ ଚେହେନି ହେଇ ଦେଖିଛେ ନା, ଜାନିଛେ ନା, ଆରୁ ଘର୍ ଦୁଆର୍‌କେ ସଜବତର୍ କରି ନାଇଁ ଜାନବାର୍। ତାପରେ ନାଇଁ କେଁ ନାଇଁ ସବକେ ଖରାପ୍ ଲାଗ୍ସି, ମତେ ବି ଖରାପ୍ ଲାଗ୍ଲା। ତାପରେ ନାଇଁ ସଜ୍ କରିକିରି ରଖବାର୍ କଥା ସବୁ ଜିନିଷ୍‌କେ। ଆଏଜ୍‌କେ ଯେନ୍ ଜିନିଷ୍, ଯେନ୍ ଝିଲିକେ ଦେଖୁଛ, ସେଟା କିନି ସବୁ ମୋର୍ ସେ ହେଟର୍ସ ମାନକର୍ ହି ବଦୌଲତେ, ସେ ଆପଣମାନକର୍ ହି ବଦୌଲତେ, ଯେନ୍‌ମାନେ ବି ମତେ ଭଲ୍ ପାଏସନ୍, ସେମାନକର୍ ବଦୌଲତେ। ନାଇଁ ହେଲେ କେନ ଆମର୍ ଘର୍ ଦୁଆର୍ ଏନ୍ତା ଥିଲା କେଁ କହ? ବାକି କିନି ଗୁଟେ କଥାଟେ କହେମି, ଯେତେ ବି ମୁଇଁ ଘର୍‌କେ ସଜେଇ କରି ରଖେଁ, ଆମର୍ ଘର୍ କିନି କେଚରା ଗଦା ଏଖା ହେଇଯାଏସି। କେନ୍ତା ବଲ? ଶାଗ୍ ତୁନ୍ ନାଇଁ କେଁ, ସକାଲେ ଉଜା ବନ୍ଧା କରିଥିମି କିନି, ସବୁ ବାଟେ ଆନବେ 12 ବଜାର ଶାଗ୍ ତୁନ୍‌କେ କିନି, ଇନିକେ ଗୁଟେ, ହେନିକେ ଗୁଟେ, ହେନିକେ ଗୁଟେ, ହେନିକେ ଗୁଟେ ସବ୍ ପକେଇ ଦେଇଥିସନ୍। କାଁ ହେବା ଯେ? ମାନେ ସେମାନେ ହେନ୍ତା ରହି ଯାଇଛନ୍ ଆଗ୍‌ରୁ, ଜାନିଛ କିନି, ତ ହେଥିର୍ ଲାଗି ସେମାନେ ହେନ୍ତା ହେଇ ରହେସନ୍। ଲେକିନ୍ ମୁଇଁ ଏନ୍ତା ନାଇଁ ରହେ। ଆମର୍ ଘରେ କିନି ସବୁ ଜିନିଷ୍ କିନି ଠାନଟା ଠାନେ ରହେସି ମୋର୍ ବାପା ଘରେ। ତ ହେଥିର୍ ଲାଗି କିନି ମୁଇଁ ଠାନଟା ଠାନେ, ଯେନ୍ତା ପରିବେଶ୍ ଥିବା କିନି ମଣିଷ୍‌ଟା ହେନ୍ତା ହିଁ ଗଢ଼ି ହେସି, ଜାନିଛ କିନି। ତ ସେ କଥା ଏ। ଆରୁ ମୁଇଁ କିନି ତେଲ୍‌ରେ ପୁରା ସେ ଗୁଟେ ଗୁଟେ କିନି ବୁନ୍ଦା ବୁନ୍ଦା ଥିପୁଥିଲା, ତ ଚଡ଼ଚଡ଼ଉଥିଲା, ତ ମୁଇଁ ହେଥିର୍ ଲାଗି କିନି ଖୋବ୍ ଖୋବ୍ ଗୁରା ଛାନି ଦଉଥିଲି। ଆର୍ ତେଲ୍ ବସେଇଛେଁ ବେଲ୍‌କେ ସାଙ୍ଗେ ହିଁ ଛାନି ଦେସି ନା ବେନି ବଲ ତ। ଆର୍ କେତେ ଗୁଟେ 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 ଛାନୁଥିମି ବେନି, ଆର୍ ହେଥିର୍ ଲାଗି ମୁଇଁ ଏଖା ସାଙ୍ଗେ ଛାନି ଦେସି ବେନି। ତ ଅଂଶିକା ଦେଖୁଛ କିନି, ଉଜେଇ ଦେଲା ଯେନ୍ତା ତେନ୍ତା କରି ଆରୁ ନଲି ନିକର୍ ପଲେଇଗଲା ମୋର୍ ଟୁକିଲ୍ ଆରୁ। ତ ତାପରେ ଦାଏଲ୍ ବସାମି, ପାଏନ୍ ଥିପଲା ନା, ଜଲ୍ଦି ଜଲ୍ଦି ଛାନି ଦେସି। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି ତ ଗୁଟେ ଲାଇକ୍ ଜରୁର୍ କରବେ। କାହାର୍ କଥାକେ, ନେଗେଟିଭ୍ କଥାକେ ବି ଶୁନବେ, ଲେକିନ୍ ଯେନ୍ ଜିନିଷ୍‌ଟା ତମକେ ଭଲ୍ ଲାଗୁଛେ ସେ ଜିନିଷ୍‌ଟା କରବେ। ଯଦି ଭଲ୍ ଜିନିଷ୍ ହେଇଛେ ବେଲେ। ନେଗେଟିଭ୍ ତ ସଭେ କହେସନ୍, ନେଗେଟିଭ୍ ଭିତରେ ପଜିଟିଭ୍ ଖୁଜି ପକାବେ। ମୁଇଁ ବି ନେଗେଟିଭ୍ ଭିତରେ ପଜିଟିଭ୍ ଖୁଜି ପକାସି। ହେଥିର୍ ଲାଗି ବୋଲିକରି କିନି ମୁଇଁ ଖୁସ୍ ରହେସି, ସବୁବେଲେ ମୁଇଁ ଖୁସ୍ ରହେସି ହେଥିର୍ ଲାଗି। କାରଣ ମୋର୍ ଲାଇଫ୍‌ରେ ଦୁଃଖ୍ ନାଇଁ ନା, ମତେ କାଣା କିଏ କିଛି ନାଇଁ କହେ। ମତେ ବି ବହୁତ୍ ଲୋକ୍ ବହୁତ୍ କଥା କହେସନ୍, ଲେକିନ୍ ମୁଇଁ କାହାର୍ କଥାକେ ମାଇଣ୍ଡରେ ନାଇଁ ନିଏ। ଭଲ୍ ଜିନିଷ୍‌କେ ମୁଇଁ ସୋର୍ କରସି, ଖରାପ୍ ଜିନିଷ୍‌କେ ସୋର୍ ନାଇଁ କରେ। ଆର୍ ନେଗେଟିଭ୍ ଭିତରେ ମୁଇଁ ପଜିଟିଭିଟି ଖୁଜି ପକାସି ବୋଲିକରି ନିକେ, ହେଥିର୍ ଲାଗି ମୁଇଁ ସବୁବେଲେ ଖୁସ୍ ରହେସି। ଆର୍ ପଇସା ଥାଉ ନାଇଁ ଥାଉ, ଲେକିନ୍ ଆମେ କିନି ଆମର୍ ଲାଇଫ୍ ଷ୍ଟାଇଲ୍‌କେ ସେ ଟାଇମ୍ ହିସାବରେ, ଯେନ୍ ଟାଇମ୍‌ରେ ଆମର୍ ପାଖେ ଯେତ୍‌କି ଅଛେ, ସେ ହିସାବରେ ଯଦି ଆମେ ଚଲ୍‌ମୁ ବେଲେ ନିକେ ଆମର୍ ଜୀବନ୍ ବହୁତ୍ ସୁରୁଖୁରୁରେ ଚଲ୍‌ବା। ଲେକିନ୍ ଆମେ 5 ଟଙ୍କା କମଉଥିମୁ ଆର୍ 25 ଟଙ୍କା ଖର୍ଚ୍ଚା କରୁଥିମୁ ବେଲେ ତ ଆମର୍ ଲାଇଫ୍‌ରେ ମାନେ ସବୁବେଲେ ଦୁଃଖ୍ ହି ରହେବା କହ। କେତେବେଲେ ଖୁସିରେ ରହିପାରବ କେଁ? ନାଇଁ ରହିପାର। ଆମେ ତ କମେଇ ହେତ୍‌କି ନାଇଁ ଥିବା ନା। ଆରୁ ତମେ ଯଦି 10 ଟଙ୍କା କମଉଛ ବେଲେ କିନି 2 ଟଙ୍କା ଖର୍ଚ୍ଚା କର ଆରୁ 8 ଟଙ୍କା ରଖି ପକ, ଜାନିଛ, ତମର୍ ଫ୍ୟୁଚର୍‌ରେ କାମ୍ ଦେବା। ଇ ଜିନିଷ୍‌ଟା କିନି ମୁଇଁ ଶିଖ୍‌ଲି ବୋଲିକରି ଆଏଜ୍‌କା ଡେଟ୍‌ରେ କିନି ମୁଇଁ ବହୁତ୍ ହି ମାନେ ଖର୍ଚ୍ଚା କରସି, ବାକି ଯେନ୍ ଜାଗାରେ ଖର୍ଚ୍ଚା ଆବଶ୍ୟକ୍ ନାଇଁ ନା, ମୁଇଁ ସେ ଜାଗାରେ ଖର୍ଚ୍ଚା ନାଇଁ କରେ, ସତ୍ କହେବାକେ ଗଲେ। ତ ଟିକେ ବାକି ତେଲ୍ ଥି ଏତେ ଏତେ ଗୁରା ନଲି ଦେଲେ ନାଇଁ ପଡ଼ବା କେଁ କହ? ତ ଇନ କିନି ଦେବ୍‌କେ କହୁଥିନି, ଡବା ଗୁଟେ ଆନ, ଏଇଟାକେ ଭରି ଦିଅ ବୋଲିକରି। ଗରମ୍ ଗରମ୍ ଭରି ଦେଲେ କିନି କାଣା ହେବା, ଏଇଟା ମାନେ ଲସ୍ ନାଇଁ କରେ ନା, ନାଇଁ ହେଲେ ଲସ୍ କରବା। ତ ଘାଏ ଘାଏ କରି ଦେଖୁଛ କିନି ମୁଇଁ ଛାନି ଦଉଛେଁ। ତେଲ୍ ତ ଏତ୍‌କି ଟିକେ ପସେକ୍ ହେଇଗଲା ନା, ଜାନିଛ, ସେ ତେଲ୍। ଘରେ ଲାଇଟ୍ ବି ନାଇଁ ନା, ଧୁକା ଗଡ୍ଡି ଲାଗିକିନି ଭାଗି ଗଲା ନା ଲାଇଟ୍ ବି। ମୋବାଇଲ୍ ଲାଇଟ୍ ଜଲେଇ କରି ବୁଲବାକେ ପଡୁଛେ। ଲାଇଟ୍ ନାଇଁ ଆନବାର୍, ଜାନିଛ କିନି, ଲାଇଟ୍ ଗୁଟେ ନାଇଁ ଘିନବାର୍। ସୋଲାର୍ ଗୁଟେ ଘିନିଥିନି ଯେ ସେଟା ଲାଇଟ୍ ଥିଲେ ହିଁ ଜଲସି, ଆର୍ ଲାଇଟ୍ ଗଲା ବେଲେ ସେଟା ନି ଜଲେ ନା। ଚାର୍ଜରେ କୁଚକି ଥିବ ବେଲେ ତ ଜଲବା, ନାଇଁ ହେଲେ ନି ଜଲେ। ତ ଏତ୍‌କି ହିଁ ଥଉ ନା ବେନି, ଆର୍ ଦେବ୍‌କେ ନିଅ, ତେଲ୍ ଟିକେ ନିଅ, ଉତରେ ନିଅ ଆର୍ ରଖିଦିଅ। ଆର୍ ମୁଇଁ ଦାଏଲ୍‌କେ ବସେଇ ଦେସି ବେନି, ଦୁଇଟା ହାତେ କେନ୍ତା ବେଟି ନଉଛନ୍। ଇମାନକର୍ ଗୁଟେ ବି ଥିସି ଯେ। ତ ଆଜିର୍ ଭିଡ଼ିଓଟା ଏତ୍‌କି ହିଁ ଥିଲା, ଆରୁ ମୁଇଁ ବହୁତ୍ ଭିଡ଼ିଓ ନାଇଁ ବନାଲି ନା, କାରଣ ଧୁକା ଗଡ୍ଡି କଲା ଆରୁ ପାଏନ୍ ବି ମାରଲା ଆର୍ ଲାଇଟ୍ ବି ପଲେଇ ଗଲା, ହେଥିର୍ ଲାଗି ଆର୍ ମୁଇଁ କିଛି ବି ଭିଡ଼ିଓ ନାଇଁ ବନାଲି ନା, ବସ୍ ଏତ୍‌କି ହିଁ ସାରିଦେନି। କନ୍ଦା ଟିକେ ସିଝେଇଛେଁ କିନି, ପାଏନ୍ ମାରୁଛି। ଦାଏଲ୍ ଟିକେ ହେଲେ ବଡ଼ କଥା। ଆଜ୍ ଦାଏଲ୍ ଭାତ୍ ନା ଲାଗୁଛି। ଭୁରି ଥି ବି ନାଇଁ ଯେ ଧରୁଛି, ଦେଖୁଛ। ସିଝବା କି କେନ୍ତା ଯେ, ଲାଗୁଛି ତ ସିଝବା ସିଝବା ବାଗି।